ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ସୁଜାତା ରିଏଲ୍ ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ବହୁତ ଖୁସିରେ ଥିବେ। ଆଉ ଭଗବାନ କରୁ ଆପଣମାନେ ବହୁତ ଖୁସିରେ ବି ଥାଉନ୍। ଆଉ ଏଟା ହଉଛି ରବିବାର ଦିନର ଭିଡ଼ିଓ, ଚତୁର୍ଦ୍ଦଶୀ, ହେପି ଚତୁର୍ଦ୍ଦଶୀଟା। ଆଉ ଆଜି ମୁଇଁ ଆପଣମାନଙ୍କର ପାଖେ ଚତୁର୍ଦ୍ଦଶୀର ଥାଲି ସେୟାର କରମି ବିନା ପିଆଜ ରସୁଣର। ଆଉ ଆମର୍ ଇନେ ବହୁତ ମାନସନ୍, ମୁଇଁ ପଞ୍ଚକ 5 ଦିନକ ଇନେ ସମସ୍ତେ ପ୍ରାୟ ମାନସନ୍। ଆଉ ମାସ ଯାକର ବି ଯିଏ ଯେନ୍ତା ଗାଧସନ୍, ମାସ ଯାକର ବି କାର୍ତ୍ତିକ ଗାଧସନ୍, ତ 5 ଦିନକ ସମସ୍ତେ ପୁରା ମାନସନ୍। ତ ଚତୁର୍ଦ୍ଦଶୀ ପୁନିଟା ଭଲ୍ ଭାବେ ଏନେ ମାନସନ୍। ତ ଇହାଦେ ମୁଇଁ ସବୁ ପୂଜାପୂଜି ସାରିଦେଲି। ତ ଇହାଦେ ଟିଫିନ୍ କରବାର୍ ଲାଗି ଯାଉଛେଁ। ତ ମୁଇଁ ସୁଜି ହାଲୁଆ କରୁଛେଁ। ତ ମୁଇଁ ସୁଜି ଯେତ୍କି ନେଇଛେଁ, ଘିଅ ବି ସେତ୍କି ନେଲେ ସୁଜିଟା ଭଲ୍ ହେସି। ମୁଇଁ ଟିକେ କମ୍ କରିଛେଁ। ଆଉ ଚିନିଟା ବି ସେତ୍କି ନେଲେ ଭଲ୍ ହେସି ଯେ ମୁଇଁ ଟିକେ ଟିକେ କମ୍ କରିଛେଁ। ତ ସୁଜି ସିଆଡ଼େ ଭାଜି ଦଉଛେଁ, ଲାଲ୍ ହେଇଗଲାନ ଦେଖୁନ୍ ଆଉ ତାର୍ କଲର୍। ତ ମୁଇଁ ଫୁଟାଲା ପାଣି, ପୁରା ଠକ୍ ଠକ୍ ଫୁଟୁଥିଲା, ସେ ପାଣି ଦେମି। ଏଟା ଇଲାଚି ଚାର୍ ପାଞ୍ଚଟାକେ ହେଟା ଗୁଣ୍ଡ କରିଦେଇଛେଁ ଆଉ ସୁଜିରେ ଦେଇ ଦେଇଛେଁ। ତାର୍ ଫ୍ଲେଭର୍ ଭଲ୍ ଆଏସି ଇଲାଚିର। ତ ଦେଇ ଦେଇଛେଁ ସେଥିରେ। ଗରମ କରିଛେଁ ପାଣି, ପୁରା ଠକ୍ ଠକ୍ ଫୁଟଲା ପାଣି ଦେମି, ତ ସୁଜି ଭଲ୍ ଭାବେ ଟିକେ ଫୁଲି ଯିବା। ଇଆଡ଼େ ସୁଜି ଭାଜି ଦଉଛେଁ, ସୁଜିର କଲର୍‌ଟା ବି ପୁରା ଭାଜି ହେଇଗଲାନ। ତ ସେ ଗରମ ପାଣି ସେଥିରେ ଦେଇ ଦେଇଛେଁ। ଘିଅ ଟିକେ ଅଧିକା ନେଲେ ସେ ଭଲ୍ ହେସି। ଆଉ ଚିନି ବି ଆପଣମାନେ ଯେତ୍କି ନେବାର୍ କଥା ନେବେ, ତ ସ୍ୱାଦ ଯେତ୍କି ମିଠା ଖାଇ ପାରୁଛନ୍, କମ୍ ବେଶୀ କରିପାରବେ। ଦେଖୁନ୍, କଢ଼େଇରୁ କେନ୍ତା ଛାଡ଼ି ଗଲାନ ସୁଜି ପୁରା। ଘିଅ ଟିକେ ଅଧିକା ହେଲେ କଢ଼େଇରୁ ଏନ୍ତା ଛାଡ଼ି ଯାଏସି, ଭଲ୍ ହେସି ହାଲୁଆଟା। ଆଉ ଚିନି ଯେତ୍କି ନେବାର୍ କଥା ବି ହେତ୍କି ଦେବେ ଆପଣମାନେ, ଯେତ୍କି ମିଠା ଖାଇବେ ସେତ୍କି ଦେବେ। ଆଉ ଚିନି ବି ସେତ୍କି ନେଲେ, ସୁଜି ଯେତ୍କି ଚିନି ସେତ୍କି ଦେଲେ ବେଶୀ ଭଲ୍ ହେସି ହାଲୁଆଟା। ତ ମୁଇଁ ଟିକେ କମ୍ କରିଛେଁ। ଆପଣମାନେ ବି ଏନ୍ତି ଟ୍ରାଏ କରିବେ, ବହୁତ ଟେଷ୍ଟି ଥିଲା ଆଉ ବହୁତ ଭଲ୍ ବି ଲାଗୁଥିଲା। ଏନ୍ତି କରିବେ ଟିକେ ଆପଣମାନେ ଆଉ କମେଣ୍ଟ କରିବେ କେନ୍ତା ହେଲା ଯେ। ତ ଇହାଦେ ମୁଇଁ ପନିପରିବା ସବୁ କାଟି ଦଉଛେଁ। ମୁଇଁ ଆଜି ବିନା ପିଆଜ ରସୁଣ ଥାଲି ଆପଣମାନଙ୍କର ପାଖେ ସେୟାର କରମି। ତ ଟମାଟୋ କାଟିଦେଲି, ଫୁଲକୁବି କାଟିଦେଲି, ବାଇଗଣ ବି କାଟିଦେଲି, ପନିପରିବା ସବୁ କାଟିକି ରଖି ଦଉଛେଁ। ତ ଏଇ ଚତୁର୍ଦ୍ଦଶୀଟା ତ ବିନା ପିଆଜ ରସୁଣରେ ମୁଇଁ ଆପଣମାନଙ୍କର ପାଖେ ସେୟାର କରମି। ତ ଏଟା କୁବି ତେଲ ଟିକେ ଅଧିକା ଦେଇକରି କୁବି ଭାଜି ଦଉଛେଁ। ସବୁ ମୁଇଁ ସେୟାର କରି ନାଇଁ ପାରେ, ଯେତ୍କି ପାରମି ସେତ୍କି କରମି। ଆଉ କୁବିଟା ସିଆଡ଼େ ଭାଜି ଦଉଛେଁ, ତେଲ ଟିକେ ଅଧିକା ଦେଇଛେଁ, 4-5 ଚାମଚ ଦେଇକରି। ତ ଇଆଡ଼େ ଗରମ ମସଲା ସବୁ ରେଡ଼ି କରୁଛେଁ। ଆଉ ଜିରା ଗୁଣ୍ଡ, ଧନିଆ ଗୁଣ୍ଡ, କରି ପାଉଡର, ଚିଲି ପାଉଡର ଦେଇକି ତାକେ ପାଣି ଟିକେ ଦେଇକରି ତାକେ ଭଲ୍ ଭାବେ ମିଶେଇ ଦେଇକରି ପେଷ୍ଟ କରିକି ରଖିଦେଇଥିମି। ଭଲ୍ ଭାବେ ଟିକେ ମିଶେଇ ଦେଲେ ଫୁଲିକି ଥିବା ମସଲାଟା, ଟିକେ ଭଲ୍ ଭାବେ ଫୁଲିକି ଥିବା। ଇଆଡ଼େ କୁବିରେ ହଲ୍ଦି ଟିକେ ଦେଇ ଦେଇଛେଁ ଆଉ ଲୁଣ ଦେଇ ଦେଇଛେଁ। ଆଉ ତାହାକେ ଲୁଣ ହଲ୍ଦି ଦେଇକରି ଭଲ୍ ଭାବେ ଟିକେ ତାର୍ କଲର୍ ଚେଞ୍ଜ ହେବାର୍ ତକ୍ ପୁରା ଭାଜି ଦଉଛେଁ। ଦେଖୁନ୍, କୁବି ଭାଜି ହେଇଗଲାନ। ଲୁଣ ଟିକେ ଦେଲେ ଭଲ୍ ଭାବେ ଟିକେ ଭାଜି କରି ସିଝସି ବି ଭଲ୍ ଭାବେ। ତ ଇଆଡ଼େ ତେଲ ଗରମ ହେଲା, କଢ଼େଇ ଟିକେ ସେନ୍ତା ଦିଶୁଛେ, କୁବି ଭାଜିଥିଲି ତ ଟିକେ ପୁଲ୍ଲା ପୁଲ୍ଲା ଦିଶୁଛେ। ତ ଚିନି ଟିକେ ଦେଲି, ଚିନି ହେଇଗଲା ପରେ ଜିରା ଦେଇ ଦେଇଛେଁ। ତାପରେ ସେନ୍ ମସଲା ପେଷ୍ଟ ବନେଇଥିଲି ଯେନ୍ ଗରମ ମସଲାର, ତାକେ ଦେଇ ଦଉଛେଁ। ଚିନିଟା ଦେଲେ ଟିକେ ତରକାରୀର କଲର୍ ଭଲ୍ ଆଏସି, ତ ହେଥିର୍ଲାଗି ଚିନି ଟିକେ ଦେଇ ଦେଇଥିଲି। ତ ଟମାଟୋ ଦେଇଛେଁ, ସବୁଦିନ ପ୍ୟୁରି ଦେଲେ ଭଲ୍ ନାଇଁ ଲାଗେ, ତ ଟମାଟୋକେ ଏନ୍ତା କାଟିକିରି ଦେଇ ଦେଇଛେଁ। ଚାହେଲେ ଆପଣମାନେ ପ୍ୟୁରି ବି ଦେଇପାରବେ, ତ ମୁଇଁ ସବୁଦିନ ନାଇଁ ଦିଏଁ ବୋଲିକରି ଟମାଟୋକେ କାଟି କାଟିକି ଦେଇ ଦେଇଛେଁ। ତ ଟମାଟୋ ଟିକେ ମସଲାରେ ଭଲ୍ ଭାବେ ସିଝିଯିବା। ଦେଖୁନ୍, ସିଝିଗଲା। ତାପରେ ହଲ୍ଦି ପକେଇଦେଲି। ମୁଇଁ ଲୁଣ ସେଥିରେ ଦେଇଥିଲି, ତ ଏଥିରେ ନାଇଁ ଦେଇ ଲୁଣ। ଲୁଣ ସେଥିରେ ଭଲ୍ ଭାବେ ଦେଇଥିଲି ଯେତ୍କି ଲାଗ୍ବାର୍ କଥା। ତ ସିଆଡ଼େ ସେ ସିଝୁଛେ, ଇଆଡ଼େ ବାଇଗଣରେ ଦେଇଛେଁ ଆରାରୁଟ୍ ପାଉଡର, ବେସନ୍ ଦେଇଛେଁ, ଜିରା ପାଉଡର ଟିକେ ଦେଇଛେଁ, ଆଉ ହଲ୍ଦି ଦେଇଛେଁ, ଆଉ ଲୁଣ ଦେଇଛେଁ। ସେଟାକେ ମିଶେଇ ଦେଲି, ସୁଖା ସୁଖାରେ ତାକେ ଛାଣି ଦଉଛେଁ। ତ ମୁଇଁ ସବୁ ସେୟାର କରି ନାଇଁ ପାରି। ଟମାଟୋ ଖଟା କରିଛେଁ, ତ ସେଥିରେ ଖଜରା ଟିକେ ଥିଲା ବେଲେ ଖଜରା ବି ଦେଇ ଦେଇଛେଁ ଟମାଟୋ ଖଟା। ଆଉ ଡାଲମାରେ ଫୁଲକୁବି, ଆଲୁ ସବୁ ଦେଇକରି ରାହାଡ଼ ଡାଲି ଡାଲମା କରିଛେଁ, ଆଉ ଭଜଲା ଜିରା ଗୁଣ୍ଡ ବି ଟିକେ ପକେଇ ଦେଇଛେଁ। ତ ମୁଇଁ ସେୟାର କରି ନାଇଁ ପାରି, ଲମ୍ବା ଭିଡ଼ିଓ ହେଇଯିବା ବୋଲିକିରି ଆପଣମାନଙ୍କର ପାଖେ। ଆଉ ପାପଡ଼ ଟିକେ ଛାନି ଦେଇଛେଁ, ଦହି ଥିଲା, ଦହିରେ ଟିକେ ପରଜି ଦେଇଛେଁ। ତ ଆମର୍ ଥାଲି ରେଡ଼ି ହେଇଗଲା। ଆପଣମାନେ ବି ଏନ୍ତି ଟ୍ରାଏ କରିକି ଦେଖିବେ। ଚତୁର୍ଦ୍ଦଶୀର ଥାଲି ଇଟା। ଚତୁର୍ଦ୍ଦଶୀରେ ଟିକେ ଅରୁଆ ଖାଇସୁଁ ଆମେ, ଅରୁଆ ଚତୁର୍ଦ୍ଦଶୀ ପୁନି। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ। ତ ସେଟା ବାବୁ ଖାଉଛେ, ତାକେ ଭୋକ କରିଥିଲାନ ତ ସେ ଖାଉଛେ। ଆମର୍ ଇଆଡ଼େ ପ୍ରାୟ ଚତୁର୍ଦ୍ଦଶୀ ଦିନ ସମସ୍ତେ ଅରୁଆ ଖାଇସନ୍, ସମସ୍ତେ ପୁରା ଛୁଆ ପିଲା ସମସ୍ତେ ଅରୁଆ ଖାଇସନ୍। ତ ଆଜିର୍ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ। ଯଦି ଆଜିର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ନିଜର୍ ସାଙ୍ଗସାଥି ମାନଙ୍କର ପାଖେ। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଦେଖା ହେମା ନେକ୍ସଟ ଭିଡ଼ିଓରେ। ନମସ୍କାର।